ଚୋର୍ ଶଲା ମାନକେ। ହେଲା ତ ମାଗିଆ ତିନ୍ ମାନେ। ଆମର ଭୁଇଁ ଲାଗସି। ଏଟା ଆମେ ଜନ୍ମ କରିଛେ। ନାଇଁ ଜାନି କେନ୍ତା କରି ଆସବେ ସାର୍? ଗଭର୍ଣ୍ଣମେଣ୍ଟ ଆସୁ, ଗଭର୍ଣ୍ଣମେଣ୍ଟ ବି ଆସୁ। ଗାଁ ଲୋକ ବୁଝି କରି ସବୁ କିଛି କରବାର ଅଛି ନା। ବାଗିଆଟା ଗଲା ହରା ଚେଚେରେ କରି। ଆସୁ, ଏତ୍କି ଯଦି ସାହସ ଥିଲାଟା ବୋଲେ ଆସୁ, ଗାଁରେ ଆସିକରି ମିଟିଂ କରୁ ଆର୍ ଜାଗା ନଉ। କେ ଗାଉଁ ସୁଚେ? କନକ, ଟିକେ ହାଇ କର। ଆମେ ମାଲି ନାଇଁ ଛାଡ଼ି ଦଉ ବୋଲି କରି ଆସିଛୁ ବୋଲ, କୁହ ଟିକେ। ଆମେ କଣ୍ଡାମାଲ କେ ଛାଡ଼ି ନାଇଁ ଦଉ ବୋଲି କରି ଆସିଛୁ, ଆର୍ ଆମେ ଲଢ଼େଇ ଲାଗମୁ କା। ଆର୍ JCB କେ ବି କେଦି ଆସିଛୁ। ତୁ କହି ନାଇଁ ଜାନଲୁ। ସବୁ ଲୋକ ପୁଲିସ। ଆଦିବାସୀ ଲୋକ ହେତ୍କି ହଇରାଣ କରସନ୍। ସାମନା ବାଟେ ଯାଇକରି ରେକର୍ଡିଂ କରବି। ଆମକେ ବାଟେ ଜଗି ଜଗି କାଏଁ ଯେ ହଇରାଣ କରବେ। ନାଇଁ, ଓ ଟିକେ ରେକର୍ଡିଂ କରବାର କି ନାଇଁ, ଟିକେ ଛାଡ଼ବାର ଅଛେ ମିଡିଆ ବାଲେ ମନ ତାନେ। ତାର କିନ୍ ସେ ଟିକେ ରେକର୍ଡିଂ କରି ବୁଲୁଛେ। ମିଡିଆ ବାଲେ କେ ସନ୍ଧ୍ୟାନେ ଫୋନ କରା ହେବା। ଟିକେ ପୁଲିସ ମନ ସାମନା ସାମନା ରେକର୍ଡିଂ କରାଯାଉ। ଟିକେ ଦେଖ, ବହୁ ପୁଲିସ ମାନେ ଇଆଡ଼େ। ନାଇଁ, ଟଙ୍ଗିଆ ଧରି କରାଇଛେ। ଟଙ୍ଗିଆ ଆନିଛେ। ନାଇଁ, ବୋଲେ ସାମନା ଆଡ଼େ ଟିକେ। ସେ ମରବା କେ ସେ। ଗଭର୍ଣ୍ଣମେଣ୍ଟ ପଟେଲା ଖାଇଛୁ ବୋଲୁଛୁ। JCB ହରା ମୁଇଁ କାଏଁଟା ଜାନବି, ଡ୍ରାଇଭର ନ କହିଲା କେ ବୋଲେ ଆଇଛେ ବୋଲେ ଆରଛୁ। ଦେଖଲା କି ନାଇଁ, ଡରି ଗଲା। ଗାଡ଼ି କେ ର, ର ବୋଇଲା। ର, ର ବୋଲୁଥିଲା, କାଜୁ ଭିତରେ ଗାଡ଼ି କେ କର। ଆମେ ଆସୁଛୁ ନା ନାଇଁ, ଡ୍ୟୁଟି କରୁଛୁ ନା ନାଇଁ? ଆର୍ କେନ୍ତା ସେ କହୁଛ? ତମେ ଶୁଣ, ତମେ ଟୁକି ପର୍ବ କରୁଛ, ତମେ ତ ଦୁର୍ଗା ପର୍ବ କରୁଛ, ଆସୁଛୁ ନା ନାଇଁ? ଆର୍ କେନ୍ତା ଆମକୁ କହିଲେ ଲାଭ କଣ ଦେବେ? ଆସୁଛୁ କି ନାଇଁ କହ? ତମେ ଟୁକି ପର୍ବ କରୁଛ, ଆମେ ଆସୁଛୁ ନା ନାଇଁ? ଆଜ୍ଞା, ତମେ ଆଦିବାସୀ ମାନକେ ଡାକବାର ଅଧିକାର ଆମେ କାଁ କାଁ ତମେ ଡାକବ? ଆର୍ ଆମର ଅଧିକାର କାଁଟା ଥିଲା ବୋଇଲେ ତମେ ପୁଲିସ ହେଇଟା ଆମେ ଡାକବା। କରୁଛେ କି ନାଇଁ ବଲ? ସେ ଭଳିଆ ଯେ ବି ହଁ, ସେ ଭଳିଆ ଯେ ବି, ହଁ, ଯେ ବି। ସ୍ୱରୂପା, ଟିକେ ହାୟ ଲଗା। ଟିକେ ଟେକା ଟେକ୍। ବାଡ଼ି ଟିକେ ଟେକ୍ ବୋଲୁଛେ। ଆମେ ନାଇଁ ଛାଡ଼ୁ। ଏବେ ତମେ ଟୁକି ମାରବ ଯେ ତମେ ଅର୍ଡର ଦେବ। ଇଟ୍ ବନେଇବା ଏଇଟା ମାଟି ଖୋଲି ଦିଆଯାଇଛନ୍। ହଁ, ଖୋଲିନେ ରହି ଆଇବେ। ଦେଲା ବେଲେ ଦେନେ, ଏବେ ଲୋକମାନକେ ଭିକ୍ ମାଗୁଛେ। ଏତ୍କି ନାଇଁ ଭାବିକ ଦେଇଛନ୍। ଆବାର ପୂଜା ସେ କରି ପକେଇଛନ୍ ନି। ଏଇଟା ଦେ ପୂଜା କରି କରି ସମୟ ଦେଇଛନ୍ ଭିତରେ। ମନ୍ଦାର ଫୁଲ ମନ ରଖିଛନ୍। ଆର୍ ତମେ ଆସ ବି ନାଇଁ, ଆର୍ ଆମର ସାଙ୍ଗେ ତମେ କାଁ ଆମେ କାଁ ଯୁକ୍ତି ଲାଗୁଛୁ କି? ଆଜିର ହଁ ମାନୁ, ନାଇଁ ମାନୁ ନା। ସକାଳ ପାଇଲେ ହଁ ନାଇଁ ମାନୁ। କେତେ କେତେ ପଇସା? ଆର୍ କି ଆସିବୁ? ଆମେ ନାଇଁ ଛାଡ଼ୁ। ସବ୍ ବେଲେ ଆଇମୁ। ହେଇନେ ପୂଜା କରିଛନ୍ ରେ, କେ ଗୁଟେ ଯାଅ, ପୁଛଲେ ଦେବୁ। କେନ୍ ଚୁଡ଼ି ମାଲ ଦେଇ କରି? ହଏ। ଓହୋ। ହେନେ ପୂଜା କରିଛନ୍ ନାଇଁ କି? ହଁ, ହଁ। ତାରା ସଙ୍ଗେ ଟୋପି ଦେ ତ।